ନମସ୍କାର, ମୁଇଁ ବୈଦ ଭାଇ ମନୋଜ ମେହେର ଆପଣମାନକେ ସ୍ୱାଗତ କରୁଛେଁ ଆମର ଆୟୁର୍ବେଦ ଚ୍ୟାନେଲକେ। ଆସ ଜାନମା ଆଜି ଗୁଟେ ଅଦ୍ଭୁତ ଗଛ ବିଷୟରେ। ସେଟା ତ ଗଛ କହେଲେ କମ୍ ହେଇଯିବା, ସେଟାକେ ଆମର ହିନ୍ଦୁ ଧର୍ମରେ ମାତା ରୂପରେ ପୂଜା କରସୁଁ, ଯେନ୍ଟା କି ଆମର ତୁଲସୀ ବୋଲସୁଁ ସେ ଗଛର ନାଁ। ସେ ଗଛର ନାଁ ଆଧ୍ୟାତ୍ମିକ ହିସାବେ ଯାଏସି, ଆଉ ଆଧ୍ୟାତ୍ମିକ କାର୍ଯ୍ୟରେ ଲାଗ୍ସି, ପୂଜା ପାଠରେ ଲାଗ୍ସି, କୃଷ୍ଣ ଭଗବାନକେ, ଶିବ ଭଗବାନକେ ଚଢ଼ା ହେସି, ଯେକୌଣସି ପୂଜା ପାଠରେ ଲାଗ୍ସି। ଆଉ ସେ ତୁଲସୀର ଏତେ ଗୁଣ ଅଛେ, ଏତେ ତାର ଗୁଣ ଅଛେ ଯେ ଯେତେ କହେଲେ କମ୍ ହେବା, ଯେନ୍ଟା କି ରୋଗର ବିନାଶ କରି ପାରସି, ରୋଗର ଶତ୍ରୁ ବୋଇଲେ ବି ହେବା। ଆସ ଜାନମା କାଁ କାଁ ଫାଇଦା ଅଛେ ଗୁଟେ ତୁଲସୀ ଗଛରେ, ଗୁଟେ ତୁଲସୀ ପତରରେ କେତେ ଶକ୍ତି ଅଛେ, ଆସ ଇ ଭିଡିଓରେ ଜାନମା। ସଂସ୍କୃତରେ ନାଁ ହଉଛେ ତୁଲସୀ, ସୁରସା, ଦେବଦୁନ୍ଦୁଭି, ଗୌରୀ ଆଉ ଭୂତଘ୍ନୀ। ହିନ୍ଦୀରେ କହେସନ୍ ତୁଲସୀ, ବୃନ୍ଦା। ଆମର ଓଡ଼ିଆରେ କହେସୁଁ ବୃନ୍ଦାବତୀ ଗଛ ବା ତୁଲସୀ ଗଛ। ତୁଲସୀର ଗୁଣ ହଉଛେ ଲଘୁ ଆଉ ରୁକ୍ଷ, ଯେନ୍ଟା କି ସେବନ କଲେ ଲଘୁ ଗୁଣ ମାନେ ହାଲକାପନ ଆଏବା ଆଉ ରୁକ୍ଷ ମାନେ ଦେହରେ ରୁକ୍ଷତା ଉତ୍ପନ୍ନ କରବା। ରସ ହଉଛେ କଟୁ ଆଉ ତିକ୍ତ। କଟୁ ମାନେ ହଉଛେ ରାଗ ଆଉ ତିକ୍ତ ମାନେ ହଉଛେ ପିତା। ତାର ବୀର୍ଯ୍ୟ ହଉଛେ ଉଷ୍ଣ, ଯେନ୍ଟା କି ସେ ଗରମ ନେଚରର, ସେଟା ଗରମ, ଶରୀରରେ ଗରମ ଉତ୍ପନ୍ନ କରସି। ଆଉ ବିପାକ ହଉଛେ କଟୁ, ଯେନ୍ଟା କି ବିପାକ ପରେ ଡାଇଜେଷ୍ଟ ହେଇ ସାରଲା ପରେ ରାଗ ହେଇଯାଏସି। ଆସ ଜାନମା ଅନେକ ଫାଇଦା କାଣା, ତୁଲସୀ ଗଛର ପ୍ରୟୋଗ କଲେ ଆମକୁ କେନ୍ ଫାଇଦାଟେ ହେବା, ଆସ ଜାନମା। ତୁଲସୀ ପତର ବା ତୁଲସୀର ଜଟ ପ୍ରୟୋଗରେ ଆଏସି, ଆଉ ଇଟା କଫବାତ ଶାମକ ଆଉ ପିତ୍ତବର୍ଦ୍ଧକ ହେଇଥିସି ଦୋଷ କର୍ମରେ। ତୁଲସୀ ପତ୍ରର ରସ କାଢ଼ି କରି ଗରମ କରି କରି କାନ ଦୁଖାରେ ଯଦି ଦେବ ବେଲେ କାନ ଦୁଖା ତୁରନ୍ତ ଭଲ୍ ଲାଗ୍ସି। ଗୁଟମରିଚ ଆଉ ତୁଲସୀ ପତ୍ର ମିଶେଇ କରି ଛୋଟ ଛୋଟ ଗୁଲି ବନାବେ, ଆଉ ସେ ଗୁଲିକେ ଯାହାର ଦାନ୍ତର ଦରଦ ହଉଥିବା, ଦାନ୍ତର ତଲେ ଦବେଇ କରି ରଖଲେ କିଛି ସମୟ ଦାନ୍ତର ଦରଦ ଭଲ୍ ଲାଗିଥିସି, ଆରାମ ମିଲିଥିସି। 10 ଗ୍ରାମ ତୁଲସୀ ପତ୍ରର ରସ, 10 ଗ୍ରାମ ଅଦାର ରସ ଆଉ 500 ମିଲିଗ୍ରାମ ଇଲାଚିର ଚୂର୍ଣ୍ଣ ମିଶେଇ କରି ଯଦି କୌଣସି ବାନ୍ତି କରୁଥିବାର ବ୍ୟକ୍ତିକେ ଦେବ ତ ବାନ୍ତି ତୁରନ୍ତ ଛାଡ଼ି ଯାଏସି। 5ରୁ 10 ମିଲି ତୁଲସୀ ପତ୍ରର ରସ ଆଉ ଗୋଲମରିଚର ଚୂର୍ଣ୍ଣ ମିଲେଇ କରି ସେଟା ଚାଟଲେ ଖାସିରେ ଲାଭ ମିଲିଥିସି, ଖାସି କମ୍ ହେଇଥିସି। ତୁଲସୀ ଗଛର ମଞ୍ଜି, ଯେନ୍ଟାକେ ଆମେ ଜଟ୍ କହେସୁଁ, ସେଟାକେ 2 ଗ୍ରାମ ପିସିକରି ସେ ଚୂର୍ଣ୍ଣ ଆଉ ସେ ଚୂର୍ଣ୍ଣ ସାଙ୍ଗେ କାଲା ନୁନ୍, ଯେନ୍ଟା କଲା ନୁନ୍ କହେସୁଁ, ସେତାର୍ ସାଙ୍ଗେ ମିଲେଇ କରି ଯଦି ଖାଏବେ ବେଲେ ଅଜୀର୍ଣ୍ଣରେ ଲାଭ ହେଇଥିସି। ଦିନକେ ତିନ୍ ଥର୍, ଚାର୍ ଥର୍ ଖାଇବାର୍ କଥା, ଅଜୀର୍ଣ୍ଣ ଭଲ୍ ହେଇଯିବା। ଆପଣକେ ଯଦି ପଥରୀ ହେଇଛେ ବେଲେ ତୁଲସୀ ପତ୍ର 1ରୁ 2 ଗ୍ରାମ ନେଇକରି ସେନେ ମହୁ ମିଶେଇ କରି ଯଦି ଚାଟି ଚାଟି ଖାଏବେ ବେଲେ ପଥରୀ ଛିଡ଼ି ଛିଡ଼ି କରି ପଡ଼ିଯିବା। ତୁଲସୀ ପତ୍ରର ରସ 10ରୁ 20 ମିଲି ସକାଲର ଉଠିକରି ଯଦି ପିମା ବେଲେ କୁଷ୍ଠ ରୋଗରେ ଆରାମ ମିଲିଥିସି, ବହୁତ ଲାଭ ମିଲିଥିସି। ତୁଲସୀ ପତ୍ରକେ ଗରମ କରି କରି ସେ ପାଏନ୍କେ ଫେର୍ ଥଣ୍ଡା କରି କରି ସେ ଥଣ୍ଡା ପାଣିକେ ଯଦି ମୁହଁରେ ଲଗାବ, ଯାହାର ମୁହଁରେ ଯଦି ବ୍ରଣ ହେଇଛେ, ଜଲଦି ସେଟା ଠିକ୍ ହେଇ ବସବା ଆଉ ଚେହେରା ଗ୍ଲୋ ଆଏବା। ଶୀତ ପିତ୍ତ ଯାହାକେ ହେଇଛେ, ଯେନ୍ଟା କି ଇଂରାଜୀରେ ଆମେ ଅଲ୍ଟିକେରିଆ କହେସୁଁ, ଯାହାକେ ହେଇଛେ ବେଲେ ତୁଲସୀ ପତ୍ରର ରସ ଆନିକରି ତାର ଦେହ ସାରା ମଖାବ, ଶୀଘ୍ର ଲାଭ ମିଲବା, ଅଲ୍ଟିକେରିଆ ଶୀଘ୍ର ଭଲ୍ ହେବା। ସାଧାରଣ ଜର୍ରେ ବି ତୁଲସୀର ପତ୍ର କାମ୍ ଆଏସି। ତୁଲସୀ ପତ୍ରର ଚୂର୍ଣ୍ଣ 1 ଗ୍ରାମ, ଶୁଣ୍ଠି ଚୂର୍ଣ୍ଣ 1 ଗ୍ରାମ ଆଉ ଜୁଆଣି ଚୂର୍ଣ୍ଣ 1 ଗ୍ରାମ ମିଶେଇ କରି ଦିନକେ ତିନ୍ ଥର୍ ଖାଇବାର୍ ଲାଗି ରୋଗୀକେ ଦେବ, ଜର୍ ଶୀଘ୍ର ଉତରିବା ଆଉ ଶୀଘ୍ର ରୋଗୀ ଭଲ୍ ହେଇପାରେ। ତୁଲସୀ ତ ଦୁଇ ପ୍ରକାର ଦେଖବାକେ ମିଲିଥିସି, ଗୁଟେ କୃଷ୍ଣ ବର୍ଣ୍ଣ ଆଉ ଗୁଟେ ଶ୍ୱେତ ବର୍ଣ୍ଣ। ସମସ୍ତେ ଜାନିଛନ୍, ସମସ୍ତେ ଚିହ୍ନିଛନ୍, କାହାକେ ଅଜଣା ନେନ। ଆଉ ଖାଁସିରେ ବେଶୀ ପ୍ରୟୋଗ କରସନ୍, ଛୋଟ୍ ଛୋଟ୍ ଶିଶୁମାନକେ ତାର୍ ରସ୍ ଦେସନ୍ ଆଉ ଛୋଟ୍ ଛୋଟ୍ ଛୁଆମାନକର୍ ଖାଁସି ଜଲଦି ଭଲ୍ ହେଇଥିସି। ତାର୍ ସହିତ ଦୃଷ୍ଟି ପଡ଼ବାର୍ ବି ଭଲ୍ ହେଇଥିସି ତୁଲସୀ ପତ୍ର ଯଦି ଛୋଟ୍ ଛୁଆମାନକେ ସେବନ କରବେ। ଇ ଭିଡିଓରେ ଏତ୍କି। ଯଦି ଆପଣମାନକେ ଇ ଭିଡିଓ ଭଲ୍ ଲାଗିଛେ ବେଲେ ଲାଇକ୍ କର, ସେୟାର କର ଆଉ ମିଠା ମିଠା କମେଣ୍ଟ କର ଆଉ ଚ୍ୟାନେଲକେ ସବସ୍କ୍ରାଇବ କର। ଆଜିର୍ ପାଇଁ ଏତ୍କି। ଆଉ ଆୟୁର୍ବେଦକେ ନିଜର୍ କରୁନ୍, ସୁସ୍ଥ ରହୁନ୍। ଭିଡିଓକେ ଶେଷ ଯାଏଁ ଦେଖିଥିବାରୁ ଧନ୍ୟବାଦ।